ସୋ ହ୍ୟାଲୋ ଗାଇସ୍, ଇଟା ଦେଖି ପାରୁଥିବ, ଆମେ ନୂଆବସ୍ତି କେ କ୍ରିକେଟ ମ୍ୟାଚ୍ ଖେଲି ଯାଇଥିସୁଁ ଆର୍ ସେ ଟିମ୍ ବାଲେ ଆସି ଏକା ନାଇଁ ଥନ୍ ତାଲ୍। ହେଥିର୍ ଲାଗି ଆମକୁ ଟିକେ ଜୁଗବାର୍ କେ ପଡସି। ସେ ଟିମ୍ ବାଲେ ଆସଲା ପରେ ଆମେ କ୍ରିକେଟ ଖେଲସୁଁ ଆର୍ ଇନୁ ମ୍ୟାଚ୍ ଜିତିକରି ଘରକେ ଯାଏସୁଁ। ଘରୁନୁ କେତେ ଜଣ ଆମେ ଡାଇରେକ୍ଟ ଭୁଜି କରି ଆଏସୁଁ। ଆର୍ ଇ ଭୁଜି ଯେନ୍ଟା କି ବିକାଶ ଆର୍ ଲମ୍ବୁ ଦଉଥିସନ୍। ଆକ୍ଚୁଆଲି ଆମେ 14 ଜଣ ଏକା ଯିମୁ ବୋଲି ଡିସାଇଡ୍ କରିଥିସୁଁ, ବାକି ସେମାନେ କେହେ ନାଇଁ ଆସନ୍। ଆର୍ ଇଆଡ଼େ ଦେଖ, ସବୁ ମାର୍କେଟିଂ ସାମାନ ମାନେ ଆନିକି ରଖି ଦିଆ ହେଇଛେ। ଆରୁ ରାନ୍ଧବାର୍ ଟା ବି ବିକାଶ ଆର୍ ଲମ୍ବୁ ଏକା ରାନ୍ଧୁଥିସନ୍। ଆର୍ ଗୁଟେ କଥା କହେମି ବେଲେ ବିକାଶ ସବୁ ଭୁଜି ନେ ରାନ୍ଧସନ୍ ଆର୍ ମସ୍ତ ରାନ୍ଧସନ୍। ତାପରେ ଆମେ ଲେମ୍ବୁ ଆନିଥିସୁଁ ବେଲେ ଲେମ୍ବୁ ପାନି ନେ ଗୁଲି କରି ପିଇ ଦେସୁଁ। ଆର୍ ଖରା ମାସେ ଲେମ୍ବୁ ପାନି ଟିକେ ପିଲା କେ ତ ପୁରା ମଜା ଲାଗିଗଲା। ତାପରେ ଇ ବାବୁ କେ ଦେଖ, ଲେମ୍ବୁ ପାନି ପିଲା ଯେ ତାକତ ଦେଖ, ପୁରା ଗୁଟେ ଗଛ କେ ହଲେଇ ଦଉଛେ। ଆର୍ ଇ ଯେ ହେତେବେଲୁ କିଛି ନାଇଁ କରବାର୍, ଖାଲି କଥା ହଉଛେ ନ। ଆର୍ ଦାଲ୍ ତୁନ୍ ରାନ୍ଧି ସାରଲା ପରେ ଇମାନେ କାଣା କହୁଛନ୍ ଯେ ଶୁନ ଟିକେ। ଦାଲ୍ ଦବ, ମୁଇଁ ଚିକେନ ନାଇଁ ଖାଏ। ହଁ, ଠିକ୍ ଅଛେ। ଆର୍ ଦାଲ୍ ଖାଇ ସାରଲେ ଚିକେନ। ମତେ ବି ଖାଲି ଦାଲ୍ ଦବ ଭାଇ। ଦାଲ୍ ହେଲା ପରେ ଇମାନେ ମତେ ଖାଲି ଦାଲ୍ ଦେବ, ଚିକେନ ନାଇଁ ଖାଏ ବୋଲୁଛନ୍, ଦେଖୁଁ ଖାଇଲା ବେଲେ କେନ୍ତା କରବେ ଯେ। ତାପରେ ଇ ବାବୁ ଭାତ ଗାଲି ଗୁଲା କରି ଭଲସେ ରଖିଦେସି। ତାପରେ ଇଆଡ଼େ ବିକାଶ ବାବୁ ଚିକେନ ରାନ୍ଧୁଥିଲା ବେଲେ ଇଆଡ଼େ ଦିନେଶ ଦା ଯେ ମସଲା ବନଉଥିସନ୍। ତାପରେ ଦେଖ, ଚିକେନ ରାନ୍ଧି ସାରଲା ପରେ ଚିକେନ କେନ୍ତା ଦିଶଛେ ଯେ। ଦେଖିକରି ସହି ନାଇଁ ପାରନୁ ବେଲେ ସବେ ଗୁଟେ ଗୁଟେ ପିସ୍ ଟେଷ୍ଟ କରବାର୍ ଲାଗି ବେଟି ନେସୁଁ। ଆର୍ ମୁଇଁ ଯେନ୍ଟା ବେଟସି ସେଟା ତଲେ ପଡି ଯାଏସି। ଫିର୍ ବି ମୁଇଁ ହେଟା ବେଟସି ଆର୍ ଧୁଇ କରି ଖାଇଦେସି। ତାପରେ ସବେ ଖାଇବାର୍ ଲାଗି ବସି ପଡସୁଁ। ଚାଲ, ଭାତ ତୁନ୍ କେନ୍ତା ହେଇଛେ, ଇମାନଙ୍କର ରିଭ୍ୟୁ ଟିକେ ଶୁନମା। ବହୁତ ଭଲ ଲାଗଲା। Thank you ଲମ୍ବୁ, ବିକାଶ, ପ୍ରତାପ। କିଛି ନାଇଁ ଭାଇ, ଏକଲା 500 ଟଙ୍କା ଦେନି ବୋଲେ ଏଟା ଭୁଜି ହଉଛି। ବହୁତ ସୁନ୍ଦର ଭାଇ, ଏକ ନମ୍ବର, ଏକ ନମ୍ବର। ଲମ୍ବୁ ଆର୍ ବିକାଶ କେ ପୁରା ଆମର କୁକ୍, ଏକ ନମ୍ବର, ପୁରା କୁକ୍। ଦେଖ ଭାଇ, ଏକଲା 500 ଟଙ୍କା ଦେଇଛେଁ ବୋଲିକରି ହାଣି ଲହକି ଏକା ଖାଇ ଦଉଛେ। ଆର୍ ସତେ ଏକା ପୁରା ଅଧା ଗଞ୍ଜ ଭାତ ଏକା ଖାଇଦେସି। ଆର୍ ଉଡୁସ୍ ପୁଟୁସ୍ ହଉଥିସି। ତାପରେ ଭାତ ତୁନ୍ ଖାଇ ସାରଲା ପରେ ଲେମ୍ବୁ ପାନି ବୋତଲେ ଗୁଲସୁଁ ଆର୍ ପିଇ ଦେସୁଁ। ଆର୍ ଇଟା ତ ପୁରା ସ୍ପ୍ରାଇଟ୍ ଏନ୍ତା ଦିଶଥିସି। ତାପରେ ଲେମ୍ବୁ ପାନି ଗ୍ଲାସେ ଗ୍ଲାସେ ପିଇ ସାରଲା ପରେ ଆମେ ଟିକେ ରେଷ୍ଟ କରସୁଁ। ଅଧା ଘଣ୍ଟା କି ଘଣ୍ଟେ ରେଷ୍ଟ କଲା ପରେ ଇମାନକେ ଘରକେ ଯାଉଁ ବସି ଯେ ତ ଇମାନେ ଭୁରକୁଟି କରୁଥିସନ୍, ଆମ୍ ଝାରୁଥିସନ୍। ରୁଦ୍ରାକ୍ଷ ବାହୁ। ତାପରେ ଆମେ ସବୁ ସାମାନ ପତର ଧରିକରି ଘରକେ ଯିବାର୍ ଲାଗି ବାହାରି ପଡସୁଁ। ତ ଆଜି ଲାଗି ଏତେ ଗାଇସ୍, ମିଲମା ନେକ୍ସଟ ଭ୍ଲଗ୍ ନେ। ଆର୍ ହେବା ବେଲେ ଫଲୋ ଗୁଟେ କରିଦେଇଥିବ।